ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ହେଇଗଲାନ ମଙ୍ଗଳବାର। ଆଉ ନିକେ ଇହାଦେ ଏଇଟା 9:20 କି 9:30 ଆଡ଼େ ହେଇଥିବା। ଆଉ କାମ ଧାମ ସବୁ ସାରିଲିନ। ସକାଲୁ ହେଟା ଇସା ଆଜି କୁବି ପରଟା ଦେଇଥିଲି, ଯେନ୍ଟାକି ଭିଡ଼ିଓ ବନେଇ ସକାଲୁ ସକାଲୁ ନିକେ ହରବରରେ ଥିସି ବେଲେ ଭିଡ଼ିଓ ସକାଲୁ ବନେଇ ନି ପାରେ। ସ୍କୁଲ ଯାଇଛେ, ରିସା ହେଟା ଭିତରେ ଅଛେ ତାଲି, ଆଉ ତଲକେ ଆମେ ନି ଯିବାର ତାଲି। ତ ଆଜି ନିକେ ଆପଣମାନେ ବରଗଡ଼ର ଧନୁଯାତ୍ରା ଦେଖିପାରବେ। ଆଉ ନିକେ କାଲି ଥିଲା ଆମର ଦେବକୀ ବାସୁଦେବର ବିହାଘର। ତାପରେ ସୁଭି ଭିଡ଼ିଓ ମାନେ ପଠେଇଛେ। ଆଉ ପରଦିନେ ଥିଲା, ଆଉ କାଲି ନିକେ କୃଷ୍ଣ ଜନ୍ମ ଥିଲା ବେଲେ ଆମର ବାବୁ ବି କାଣା ବାହାରିଛେ ଯେ ଆପଣମାନେ ଭିଡ଼ିଓ ଦେଖିଲେ ଜାନବେ। ଆଉ ବହୁତ ଖୁସ ଲାଗଲା। ଆଉ ଆପଣମାନେ ଘରେ ବସିକରି ବରଗଡ଼ ଧନୁଯାତ୍ରା ବି ଦେଖିପାରବେ। ଆମେ ତ ମା ଘରେ ତ ବୃନ୍ଦାବନ ଯାଇଛନ୍, ନି ଆସବାର୍ ତାଲି। ଯିମୁ କି ନି ଯାଉଁ ଯେ କେ ଜାନେ। ଆଉ ଇ ରିସାକେ ଧରିକି ଯିବାର୍ ଲାଗି ମତେ ବିଲକୁଲ ବି ଇଚ୍ଛା ନି ଲାଗବାର୍। ଆର ବର୍ଷ କି ତାର ଆର ବର୍ଷରେ ଟିକେ ବଡ଼ ହେଇଯାଇଥିଲେ। ଦେଖମା, ଯଦି ସୁବିଧା ହେବା ବେଲେ ଦିନେ ଦୁଇ ଦିନ ଲାଗି ଯିମା। ବାକି ଆପଣମାନେ ଏଇନା ଘରେ ବସିକରି ବି ଦେଖିପାରବେ। ବହୁତ ବଢ଼ିଆ ଲାଗଲା କେନ୍ତା କରି ମହାପୁରୁକେ ଡାଲାରେ ଧରିକରି ଯମୁନା ନଦୀ ପାର କରସନ୍ ବାସୁଦେବ, ସେଟା ବି ଭିଡ଼ିଓ ପଠେଇଛେ। ତାପରେ କୃଷ୍ଣ ମହାପୁରୁ ଯେନ୍ ବେଶ ହେଇଛନ୍ ସେଟା ବି, ତାପରେ ଯଶୋଦା ମାକେ ଦେଖିପାରବେ, ବହୁତ ବହୁତ ଜିନିଷ ଦେଖିପାରବେ। ମସ୍ତ ଲାଗଲା ଭିଡ଼ିଓ ମାନେ। ଆପଣମାନେ ଲାଷ୍ଟ ତକ୍ ଦେଖୁନ୍, ଭଲ ଲାଗଲେ ଲାଇକ୍, ସେୟାର, ଆଉ ଯେନ୍ ମାନେ ଚ୍ୟାନେଲରେ ନୂଆ ଥିବେ ତ ଚ୍ୟାନେଲକେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ଏଥିରୁ ଖୋଲି ଦେଖା ଗୋଟେ। ନଜର ବଟ୍ଟୁ। ଇଟା ଠିକ୍ ହେବା। ଝୁମକାଟା ଲଗେଇଦେଲେ ଠିକ୍ ଲାଗ୍ବା। ବେଲେ ସେ ଅକଡ଼ି ବଲ୍ ତ। କଡ଼ା କଡ଼ି, ଏ ବ୍ଲୁଟା ବଢ଼ିଆ ଦିଶୁଛେ ରେ। କେନ୍ ବ୍ଲୁଟା? ଏ ବ୍ଲୁ ମତି ମାନେ ଲାଗିଛି। ହେଟା ପିଓର। ବିନା ଝୁମକା। ତାର ମାଇକ୍। ନାଇଁ, ନାଇଁ, ଏଥିରୁ ଗୋଟେ ଦିଅ କେନ୍ଟା ଦେଖ। ସେଥିରେ ସାନଟା ଲାଗବା। ସାନଟା। ଇଟା ଟିକେ ବଡ଼ ହେଇଯାଉଛି ଯେ। ଏତ୍କି କଡ଼ି ଲଗେଇଦବ ବୋଲେ ଟିକେ ବଡ଼ ହେଇଯିବା। ଇଟା ଏତ୍କି କଡ଼ି। ଛୋଟଟା ହେଥିରେ ଅଛି ଗୋଟେ। ହେଁ? ହେଁ, ପିନ୍ଧିବା? ଆଚ୍ଛା। ଇଟା ନିକେ ରୂପାବାଲା ଆସିଛନ୍, ଆଉ ତାଙ୍କନୁ ଆମେ ପ୍ରାୟ ରଖସୁଁ। ଆଉ ନିକେ ତାକର୍ ଦୁକାନ ଅଛେ କେନଗା ବାଭନପଡ଼ା ଠାନେ। ବାକି କେତେଲେ କେନ୍ତା ଟିକେ ଫୋନ୍ କଲେ ଘରକେ ଆସ ବୋଇଲେ ନିକେ ସାମାନ ପତର ଧରିକରି ଆଏସନ୍। ଆଉ ଇଟା ରିସାର ଲାଗି ପାଞ୍ଜଲ ଶାଢ଼ୀ ଦେଖୁଛୁଁ, କେନ୍ତାଟା ନେମୁ ବୋଲିକିରି। ଗୋଟେ ଝୁମକା ବାଲା ଅଛେ ଯେ ନିକେ ପିନ୍ଧି ନି ହୁଏ, ଆଉ ଟିକେ ପତଲାଟା ଡେଲି ୟୁଜର୍ ଲାଗି ନେମି, ଯେନ୍ଟା ଗୋଟେ ପିନ୍ଧୁଥିଲା ସେଟା ସାନ୍ ହେଇଗଲା, ତ ସେଟା ହେତେଲେ ବାଛୁଥିଲୁ ନାନୀ ଆଉ ମୁଇଁ। ଏଟା ସବୁବେଳେ ସାଇନିଂ ମାରବ। କଲା ନାଇଁ। ଏ ପିନ୍ଧ। ତଥାପି ଛୋଟ ହେବା। ତଥାପି ଟିକେ ଛୋଟ ହେବା ଯେ, କଡ଼ି ଲଗେଇଦେଲେ ଠିକ୍ ହେବା ଜଣାଉଛି। ଏତେ ଟାଇଟ୍ ପିନ୍ଧବ କେଁ? ଦେଖ ତ କଡ଼ି ଟିକେ। ଦୁଲୁଆ ଟିକେ ନା। ତାର ଜନମ ପଡ଼ି ଯାଏସି ଭିଡ଼ିଓ। ଛମ୍ ଛମ୍ ଟିକେ ନାଚି ଦେ ଟିକେ। ଏ, ନାଚି ଦେ। ପୁରା ଭୋକ ହେଇଗଲା କରେ। ରେ ନାଚିଲା ବାଜୁଛି ରେ, ଆମ ମାମୁନ୍ ଜୋରସେ ନାଚ ତ ବେଟା, ବେଟା। ଇଟା ମାନେ ବି ସାନଟା ବଡ଼ଟା। ଆରେ ଭଲ୍ ନାଇଁ ଦିଶବାର୍। ନାଇଁ? ସାନି ହେଲେ ଏ ଗୁଟେ ବାଜବା ନ। ଏନ୍ତା ଲାଗବା ଝୁମକା। ଆଉ ଇଟା ଆମେ ରନ୍ଧାବଢ଼ା ଷ୍ଟାର୍ଟ କରିଦେଲୁନ। ଇଟା ଦେଖୁନ୍, ଆଜି ଭାଜି ଶାଗ୍, ତାପରେ ଆଲୁ ଆଉ କୋବି ଚିପ୍ସ କରମୁ। ତାପରେ ଇଟା ନାନୀ ଆସିଥିଲେ, ତ ଇଟା ବସିକିରି କଥାବାର୍ତ୍ତା ହଉଛୁଁ। 11, 11:30 ହେଇଗଲାନ ଆଜି, ଲେଟ୍ ହେଇଗଲାନ, ଲାଇନ୍ ବି ନି ଥାଇ, ତ ଲାଇନ୍ ଇଟା ଆସ୍ବା 12, 12:30 ବଜେ ବୋଲଛନ୍। ଆଉ ସେ ରବିବାର ଦିନର ମାଛ୍ ଚିଙ୍ଗ୍‌ରି ସେଟା ବି ଥିଲା, ତ ଆଜି ରାନ୍ଧିଦେମୁ ସେଟା। ଆଉ ମାଛ୍ ତ ରାନ୍ଧ୍ଲାଟା ଥିଲା, ଆଉ ଚିଙ୍ଗ୍‌ରି ମୁଇଁ ଭାଜିକି ରଖିଥିଲି। ଆଉ ଗୁଟେ ନାନୀ ଅମୃତଭଣ୍ଡା ସନ୍ତୁଳାଟା ବନାବାର୍ ଲାଗି ଅମୃତଭଣ୍ଡା କାଟୁଛନ୍। ହେନ ବୋଲଛ କେତନି କେତେ ଲୋକ୍ ପଚରାଲେ ହେନୁ। ବେଲେ କେତେ ଦେଖୁଛନ୍ ଲୋକ୍ ବାବୁ। ବିଲେଇ ସୋଟାର ଦୁଇଟା। ଆଇଥିଲି ଯେନ୍ କାମ କର। ଠିକ୍ ଦେଖିଛ ତ। ଆମର ଚ୍ୟାନେଲ୍ ବୋଲଛି ତ। ହେ ତାଙ୍କର୍ ଘର୍ ପାଖେ ବେଲେ, ହଏ, ହଏ, ତାଙ୍କର୍ ଘର୍ ପାଖେ ବେଲେ। ଜଲ୍ଦି ଆଜି ମୁଇଁ କାମ୍ ଧାମ୍ ସାରିକରି ଆଉ ଆମର୍ ବାଥରୁମ୍‌ର କବୋର୍ଡ଼ ମାନେ ଟିକେ କଲର୍ କରମି ବୋଲି ଭାବିଛେଁ। କଲର୍ ଆନି ଦେଇଛନ୍ ଆଜି ସକାଲୁ, ତ ଜଲ୍ଦି ଟିକେ କାମ୍ ସାରିକରି ଖାଇ ପିଇ ଦେମି ଆଉ କରମି। ଇଆଡ଼େ ଭାତ୍ ଦାଏଲ୍ ସବୁ ରନ୍ଧା ହେଇଥିଲେ ଆଉ ଟିକେ ଲଦ ଲଦା ହେଇକରି ପଡ଼ିଥିତା। ଭାତ୍ ଦୁରା। ସେଟା ହେଲା ସବୁ ଅଭାବ୍ ଥିଲା କିନି। ବେଲେ ଖାଲି କଖାରୁ ପୁଡ଼େ ପୁଡ଼େ ଖାଉଥିଲେ। ହଁ। ତାର୍ ଘରେ ଯେନ୍ତା ଥିଲା, ପୋଡ଼ାଲେ ଖାଇଲେ। ସିଝିଛେ କି ନି? ସବୁ ସିଝି। ବାଇଗନ୍ ଭଲିଆ ଦିଶୁଛେ। ହଁ ପରା, ବାଇଗନ୍ ଭଲିଆ ତ ଲାଗ୍ସି ଆରୁ। ବାଇଗନ୍ ନୁ ଆର୍ ବଢ଼ିଆ ଲାଗ୍ସି। ମସ୍ତ ପାଗଟେ ଆଜି ହେଇଛେ। କଞ୍ଚା ମିର୍ଚା, ଧନିଆ ପତର୍। ହଏ। ଅଧଘଣ୍ଟା ଗୁଟେ କଞ୍ଚା ରଖିଦେବ। ଅଧଘଣ୍ଟା ଗୁଟେ ପୁଡ଼େ। କଖାରୁ ପୋଡ଼ା। ପୁଇ ଗୁଟେ କଞ୍ଚାଟା କାଟି ଦିଅ। ନା, ଥଣ୍ଡା ହଉ, ପୁରା ରଖି। କଞ୍ଚା ମିର୍ଚା କୁଟି କରି କାଟି କରି, ଧନିଆ ପତର୍ ଆର୍ କଞ୍ଚା ସୁରଷୋ ତେଲ୍ ଟିକେ ଦେଇଦିଅ। ବଢ଼ିଆ ଲାଗ୍ବା। କଞ୍ଚା ସୁରଷୋ ତେଲ୍ ଦେବ ବୋଲେ ବେଶୀ ବଢ଼ିଆ ଲାଗ୍ବା। ହେ ଡୁଆ ଗୁଟେରେ କରିଦିଅ ହୋ। ଡୁଆ ଗୁଟେ। ଆଉ ଆଜିର୍ ରନ୍ଧା ବଢ଼ା ଦେଖୁନ୍, ଫୁଲକୁବି ଆଉ ଆଲୁ ଚିପ୍ସ, ଆଉ ଇଟା ଅମୃତମଣ୍ଡା ସନ୍ତଲା, ଯେନ୍ଟାକି ମତେ ତ ବିଲକୁଲ ବି ଭଲ୍ ନାଇଁ ଲାଗି ବୁଆ। ଆପଣମାନଙ୍କୁ କେନ୍ତା ଲାଗ୍ସି ଯେ, କମେଣ୍ଟ କରବେ, କାହା କାହାକେ ଅମୃତମଣ୍ଡା ଭଲ୍ ଲାଗ୍ସି। ଆଉ ଇଟା ଭାଜି ଶାଗ୍, ତଲେ ହେଟା ଦାଏଲ୍ ଅଛେ, ଆଉ ଇଆଡ଼େ ଇଟା ମା ନିକେ କଖାରୁ ପୁଡ଼େଇଥିଲେ, ହେଟା ଚୁଇଲ୍ ଥି। ଆଜି ଲାଇନ୍ ନି ଥାଇ ତ ଆମେ ବାହାରେ ହେଟା ଚୁଇଲ୍ ଥି ଭାତ୍ ରାନ୍ଧିଥିଲୁଁ। ତ ସେଥି ନିକେ ଇଟା କଖାରୁ ଗୁଟେ, ଆମର୍ କଖାରୁ ଫଲିଛେ ଛାତ୍ ଉପରେ ବହୁତଟେ, ତ ସାନ୍ଟା ଗୁଟେ ଆନିକରି ନିକେ କଅଁଲିଟା ହେଟା ପୁଡ଼େଇ କରି, ହେଟା ମୁଇଁ ଉଇଲ୍, ସୁରଷୋ ତେଲ୍, ଧନିଆ ପତର୍ ସବୁ ଦେଇ ଦୁଆ ଦେଇକରି ଚିଟକି ଦେଇଛେଁ ଭଲସେ। ଆଉ ଏଇଟା ନିକେ ମାଛ୍, ସେଦିନଟା ମାଛ୍ ଆଉ ଚିଙ୍ଗ୍ରି ଯେନ୍ ତରକାରୀ ଥିଲା, ହେଟା ନିକେ ଗରମ କରିଦେଇଛେଁ। ଆଉ ଏଇଟା ଦେଖୁନ୍, ଚିଙ୍ଗ୍ରି ଯେନ୍ ଥିଲା, ସେଟାକେ ଝୋଲ୍ କରିଦେଇଛେଁ, ପୁରା ଲାଲ୍ ଟହ ଟହ, ଉଫ୍, ଏନ୍ତା ଟେଷ୍ଟି ଲାଗୁଥିବା ଏଇଟା। ତ କିଏ କିଏ, ଆଜି ତ ଦାଦା ତ ନି ଖାଏବାର୍ ନ, ମାଛ ମାଂସ ଛାଡ଼ି ଦେଲେନ, ଆଉ ନିକେ ଇଏ ବି ନି ଖାନ୍ ମଙ୍ଗଳବାର ଦିନେ। ତ ନାନୀ, ମୁଇଁ ଆଉ ବାପା କରି ଖାଏମୁ, ଆଉ ଆୟୁଷ, ଇଶା, ଏମାନେ ମାନେ ତ ଏନ୍ତା ଜିନିଷ୍ ମାଛ୍ ଚିଙ୍ଗ୍ରି କିଛି ଖାନ୍ ନି, ଖାଲି ଚିକେନ୍। ଆଉ ଏଇଟା ନିକେ ପାପଡ଼ ଛନା ହେଇଛେ, ସେ ଯେନ୍ ଶାଗୁ ପାପଡ଼ ଭଲିଆଟା, ଆଲୁ ପାପଡ଼, ହେଟା ପେକ୍ ଅଛେ। ତ ଚାଲୁନ୍ ଫିର୍, ପାର୍ସଲ୍ ଦୁଇଟା ଆଜି ଆସ୍ଲା, ତ ଆପଣମାନଙ୍କୁ ମୁଇଁ ଦେଖଉଛେଁ କାଣା ଏ ପାର୍ସଲ୍ରେ ଅଛେ ଯେ। ଆଉ ଏଇଟା ମୁଇଁ ତ ଆପଣମାନେ ଜାନିଛନ୍, ଶାଢ଼ୀ ପଟା ଚଉଥିବାର୍, ଥୁଇବାର୍ ଥିରେ ଲାଗି ପଡ଼ିଛେଁ। ମୋର୍ କାମ୍ର ଜିନିଷ୍ ଏକା ଇଟା ମଗେଇଥିଲି। ଆଉ ଇଟା ଗୁଟେ ଦେଖୁନ୍, ଇଟା କାଣା ଯେ ଆପଣମାନେ ଗେସ୍ କରୁନ୍। ତ ଇଟା ହଉଛେ ପର୍ସ ରଖବାର୍ ଲାଗି ଷ୍ଟାଣ୍ଡ ଭଲିଆଟା। ଆଉ ଇଥିରେ ନିକେ ପର୍ସ ମାନେ ହ୍ୟାଣ୍ଡେଲରେ ଉଲେଇ ଦେବେ, ଇନେ ସେନେ ଯେନ୍ ବେଗ୍ ମାନେ, ଭେନିଟି ବେଗ୍ ମାନେ ଯେନ୍ ପଡୁଛେ, ସେଟା ଆଉ ନି ପଡେନ। ଇଟା ନିକେ ହ୍ୟାଙ୍ଗରରେ ଟାଙ୍ଗି ଦେବେ, ଆଉ ନିକେ ତାର୍ ସାଇଡ୍ ଛଅଟା ରଖି ହେବା, ଛଅଟା କାଣା 10ଟା, ମୋର୍ ତ ପୁରା ସାନ୍ ସାନ୍ଟା ତ 10-12ଟା ରଖି ହେବା। ଆଉ ଇଟା ନିକେ ଦୁଇଟା ସେଟ୍ ଥିଲା, ବେଲେ ଗୁଟେ ହେଟା ଗୁଟେ ଥି ହେଟା ଉଲେଇଛେଁ ବି, ମୁଇଁ ଆପଣମାନଙ୍କୁ କାଲି ଭିଡ଼ିଓରେ ଦେଖାମି। ଆଉ ଇଟା ଗୁଟେ ଆସିଛେ ଦେଖୁନ୍, ଇଟା ବକ୍ସ ଭଲିଆଟା, ଆଉ ଇଟା ନିକେ ପୁରା ବୁଢ଼ା ପଟାରେ ବନା ହେଇଛେ ଆଉ ଷ୍ଟ୍ରଙ୍ଗ କରି। ତ ଏଥିରେ ବି କପଡ଼ା ଲତା କି କିଛି ବି ଅଲଗା ସାମାନ ବି ରଖି ପାରବେ। ତ ଇଟା ଟିକେ ସାନ୍ ହେଇଗଲା, ଆଉ ଟିକେ ବଡ଼ ହେଇଥିତା ବେଲେ ଭଲ୍ ଲାଗିଥିତା। ଶାଢ଼ୀ ମାନେ ରହେବା କି ନି ଯେ କେହି ଜାନେ, ବାକି ନିକେ ମତେ ଭଲ୍ ଲାଗଲା, କ୍ୟୁଟ୍ ଲାଗଲା, ସେଥିଲାଗି ଆଉ ନାଇଁ ଫିରେନ। ଆଉ ଏଥିରେ ନିଲେ ରିଶାର ଡ୍ରେସ୍ ମାନେ, ଭଲ୍ ଭଲ୍ ଡ୍ରେସ୍ ମାନେ ରଖମି। ଆଉ ରଖବାର୍ ଲାଗି ଇଟା ମାନେ ଫେର୍ ଜାଗା ଦରକାର। ଆଉ ନିଲେ ଇଥିରେ ନିକେ ସବୁ ସାମାନ ପତର୍ ରଖିକରି କବୋର୍ଡ଼ରେ ବି କି ଆଲମିରାରେ ବି ଏନ୍ତା କରି ସାଇଜ୍ କରି ରଖି ପାରବେ। ଆଉ ଇଟା ଗୁଟେ ବଡ଼ ସାଇଜ୍ର ଥିଲା, ଆଉ ଗୁଟେ ସାନ୍ ସାଇଜ୍ର ଥିଲା, ଦୁଇଟା ସାଇଜ୍ ଦେଇଛେ ଏଇଟା। ଆଉ ସାନ୍ ସାଇଜ୍ର କିଛି ଜୁଏଲାରୀ କି ଚୁଡ଼ି କି ମେକଅପ୍ ସାମାନ ବି ରଖି ପାରବେ ଆରାମସେ। ଆଉ ଇଥିରେ ନିକେ ଡ୍ରେସ୍ ହଉ କି ଶାଢ଼ୀ ମାନେ ରହବା କି ନି କେଜାନେ, ମୁଡ଼ି ମୁଡ଼ା କେ ରଖଲେ ହେବା। ଆଉ ଇଟା ଗୁଟେ ସାନ୍ ସାଇଜ୍ର ଦେଖୁନ୍, ଦୁଇଟା ଥିଲା ଏଇଟା, ଏଇଟାର ବି ପ୍ରାଇସ୍ 350 ଟଙ୍କା ଏଇଟା। ଆଉ ନିକେ ଯେନ୍ଟା ମୁଇଁ କାଲିର୍ ଭିଡ଼ିଓରେ ଦେଖେଇଥିଲି, ହେଟା ବି ହେନ୍ତା 350 କି 320 ହେନ୍ତା ଗୁଟେ କିଛି ଥିଲା। ତ ବହୁତ ବଢ଼ିଆ ପଡ଼ଲା। ତାପରେ ନିକେ ମୁଇଁ ଖାଇ ପିଇ ସାଇଲି, ଆଉ ବେଲେ ସମସ୍ତେ ଖାଇ ସାଇଲୁନ, ଖାଇଲା ବେଲର୍ ଭିଡ଼ିଓ ଆର୍ ସବୁ ନି ପଡ଼େ, ହରବରରେ ଥିଲେ। ଆଉ ଇଟା ଦେଖୁନ୍, ଇ ଉପରରେ ଯେନ୍ ବଡ଼ ବେଗ୍ ଦେଖୁଛନ୍, ହେଥିରେ ବି ପେକ୍ ଶାଢ଼ୀ ଅଛେ। ଆଉ ବ୍ଲାଉଜ୍ ମାନେ ଦେଖୁନ୍, ସବୁ ଶାଢ଼ୀର ବ୍ଲାଉଜ୍ ମାନେ ସବୁ ଏନ୍ତା ଉଲେଇଥିଲି। ଆର୍ ପ୍ଲାଷ୍ଟିକ୍ ଡବାରେ ସବୁ ଡ୍ରେସ୍ ମାନେ ଅଛେ, ଆଉ ଗଡରେଜରେ ବି ସବୁ ମୋର୍ ଆର ଯେନ୍ ଗଡରେଜ୍ ଅଛେ ନିକେ ଗେଷ୍ଟ ରୁମ୍ରେ, ହେନେ ବି ଅଧା ଶାଢ଼ୀ ଅଛେ, ହେନେ ବି ଅଧା ଡ୍ରେସ୍ ଅଛେ। ଆଉ ତଲର୍ ଯେନ୍ ବେଗ୍ ଅଛେ, ହେଥିରେ ବି ଶାଢ଼ୀ ଅଛେ, ତଲ୍ ମାନକୁ ବି ସବୁ ଶାଢ଼ୀ ଅଛେ। ଆଉ ଇ ବେଗ୍ ମାନକୁ ନିକେ ଆମେ ଯେନ୍ ଛିଟକିଆ ହେବାର୍ ଥିଲା, ବେଲେ ସାଙ୍ଗେ ସାଙ୍ଗେ ସବୁ ଭରି ଭୁରା ଦେଇକରି ନିକେ ଯେହିଁ ତେହିଁ କରି ଇ ଭିତରେ ଭରି ଦେଇଥିଲି। ଆଉ ଇଟା ଦେଖୁନ୍, ଦୁଇ ଦୁଇ ସାଇଡ୍ ଇଟା କଲର୍ ନି ହେଇ, ଆଉ ପୁରା ଛତନାଲା ଭଲିଆ ନିକେ ହେଇଯାଇଛେ ଆଉ ସ୍ମେଲ୍ ହଉଛେ। ଯେହେତୁ ବାଥରୁମ୍ରେ ଅଛେ, ବାଥରୁମ୍ରେ ଟିକେ ଓଲ୍ ହେଇକରି ହେସି, ହ୍ୱାଇଟ୍ ହ୍ୱାଇଟ୍ ହେଇଗଲାନ ଦେଖୁନ୍। ତ ଇଟା ମାନେ ସବୁ ମୁଇଁ ଆଜି କଲର୍ କରମି ଲାଗି ପାଟି କରି। ତ ଇଟା ସବୁ ସାମାନ ପତର୍ ପହେଲା ଅଲଗାସି, ତାପରେ ହେଟା କଲର୍ କରମି। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ଦେଖୁନ୍, 5 ନା 5:30 ହେଲାନ, ବେଲେ ଏଇଟା ମୁଇଁ ଚାଲିଛେ, ଯେତେବେଲୁ 4:30 ଶୋଇକରି ଉଠଲି, 4:30 ବଜେନୁ ପୁରାପୁରି ଚାଲିଛେ, ଝାଲ ନାଲ ଅବସ୍ଥା ଖରାପ। ଆଉ ଏଇଟା ସବୁ କଲର୍ କରା ଚାଲିଛେ, କଲର୍ କରୁଛେ। ଆଉ ଇଆଡ଼େ ନିଶା ଇଆଡ଼େ ଉତ୍ପାତ ହଉଛେ, ତ ଦେଖି ପାରୁଥିବେ। କଲର୍ କରବାର୍ ଲାଗି ବଢ଼ିଆ ଲାଗ୍ସି, ନିଜର କାମ। ଚାଲ ମାମା, ବନ୍ଦ କର ଟିକେ। ରିସା ଏଇଟା ଉତ୍ପାତ ହଉଛେ, ଆଉ ତାହାକେ ହେଟା ଘୁରତେ ଘୁରତେ କରି ପୁରା ବେଟା ଲଗେଇ ଦେମି ରହ, ହଁ। ତାପରେ ଏଇଟା କରୁଛେଁ, ଇସା ଟିଉସନ୍ ଯାଇଛେ, ଆଉ ଏଇଟା ଗୁଟେ କବର୍ଡ ଆଜି ସାରିଦେମି, ବେଲେ ଶୁଖବା। ବେଲେ କାଲି ସାମାନ ପତର ନିକେ ଏଇଟା ବାଥରୁମ୍ କିନି, ବାଥରୁମ୍ରେ ପୁରା ଉଦା ହେଇ ହେଇ କରି ନିକେ ଟିକେ ତାର ଓଲ୍ ହେଇକରି, ଶାଢ଼ୀ ମାନେ ସବୁ ଖରାପ ହେଇଯାଏସି, ସେ ନିକେ ସବୁ ନିକେ ବେଗ୍ ମାନକୁ ହେଟା ଭରି ଦେଇକରି ସବୁ ରଖିଦେମି। ଆଉ ଏଇଟା କଲର୍ ବି ନାଇଁ ହେଇତେ, କଲା ଦିନୁ ଏକା କଲର୍ ନାଇଁ ହେଇତେ, ଖାଲି ସନମାଇକା ଲଗା ହେଇଥିଲା, ତ ସନମାଇକା ଇଟା ନି ସନମାଇକା ଲଗା ହେଇ, ବାକି ଇଟା ଆମକୁ ସନମାଇକା ଲଗା ହେଇଛେ। ଇଟା ବି ସବୁ କଲର୍ କରିଦେମି, ସବୁ ଭିତର ବାହାର ସବୁ ପୁରା କଲର୍ କରିଦେମି। ଏଇଟା ଶାଢ଼ୀ ପଟା ସବୁ ଗଦେଇଛେଁ ବେଗ୍ ମାନକୁ ବି। ଇଟା ଦୁଇ ବେଗ୍ ଶାଢ଼ୀ ଅଛି। ଇଟା ଅଧା ସବୁ କାଚମି ଆଉ ଭଲସେ ନୂଆ ସେ ସବୁ ରଖମି। ଏଇଟା ଅଧା, ଇନେ ଅଧା ଅଛି, ଡ୍ରେସ୍ ମାନେ ଏଇଟା ଅଛି। ଆଉ ଏଇଟା ଉତ୍ପାତ ଦେଖ। ଟେଢ଼େଇକି ରହ, ତୁମେ ଟିକେ ଟେଢ଼େଇକି ରହ। ଏ ନାନୀ, ନାନୀ। ଚେଞ୍ଜ କର, ଛୁଆ ଚେଞ୍ଜ କର, ଚେଞ୍ଜ କର, ଚେଞ୍ଜ କର। ତମ ଡାଇଲଗ କେନ୍ ଅଛି କହ। ସମସ୍ତେ ଯେତେବେଳେ ନିଶାନ୍ତ ହୃଦୟରେ ଛାତି ଭିତରେ ଆଉ ବିଳମ୍ବ ନକରି ଈଶ୍ୱରଙ୍କୁ ଅର୍ପଣ କରୁଛି। ସ୍ଥଳେ ହରି, ସ୍ଥଳେ ହରି, ଚନ୍ଦ୍ରେ ହରି, ସୂର୍ଯ୍ୟେ ହରି, ଜଳେ ହରି, ସ୍ଥଳେ ହରି, ସୂର୍ଯ୍ୟେ ହରି, ଚନ୍ଦ୍ରେ ହରି, ଅନଳେ ଅନିଳେ ହରି, ହରି ପିପାସାୟ ଚ, ହରି ବୋଲ, ହରି ବୋଲ, ହରି, ହରି ବୋଲ, ହରି। ଚନ୍ଦନ ଏହି ନବଜାତ କନ୍ୟାକୁ ନେବି ମୁହିଁ ମଥୁରା ନଗରୀ। ଏ ଶଙ୍ଖ ଚକ୍ର ଗଦା ପଦ୍ମ ଧରିବି। ଆସିବା ବେଳେ ଯେତେବେଳେ ମୋବାଇଲ, ମୋବାଇଲ। ମତେ ସହଯୋଗ କରିଥିଲ ପ୍ରଭୁ, ଗଲାବେଳେ ମଧ୍ୟ ଯେମିତି ନିଶ୍ଚିନ୍ତରେ ପହଞ୍ଚିଯିବି ମୁହିଁ ମଥୁରା। ଜଳେ ହରି, ସ୍ଥଳେ ହରି, ସୂର୍ଯ୍ୟେ ହରି, ଚନ୍ଦ୍ରେ ହରି। ଜଳେ ହରି, ସ୍ଥଳେ ହରି, ସୂର୍ଯ୍ୟେ ହରି, ଚନ୍ଦ୍ରେ ହରି, ଅନଳେ ଅନିଳେ ହରି, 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 ହରି। ଦେଖ ରେ, ପଡଲା ନା ଗୁଡେ। ହେଲା। ଠିକ୍ ଅଛେ, ବଲୁଆ ଏଟା। କିଏ ହେନେ ଯାଅ? ଚାଲ। କିଏ ହେନେ ଯାଅ? ଧର, ଭିଡିଓ ବନାବ, ବାବୁକେ ଆନମି ଧର। ବାପା, ଭିଡିଓ ବନାବ ଧର। ଫଟୋଟେ ଖିଚ, ଫଟୋଟେ ଖିଚ, ଫଟୋଟେ ଖିଚି ଦମା। ଓ, ଆଗରୁ ଅଟକ ତ। ପଡ଼ିଗଲା ସୁପର। ହେଲା, ହେଲା। ଇଆଡ଼େ, ଇଆଡ଼େ ଆସ। ଇଆଡ଼େ, ଇଆଡ଼େ ଆସ, ଇଆଡ଼େ, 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 ଇଆଡ଼େ। ସାଇଡ୍, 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 ସାଇଡ୍। ଏ, ଘୁମେଇ।